ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୁହାର। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ବହୁତ ବଢ଼ିଆ ଅଛେ, ଆଉ ଦେଖିପାରୁଥିବ କେତେ ବଢ଼ିଆ ଅଛେ, ଆଉ ଆଶା କରୁଛି କି ଆପଣମାନେ ବି ବହୁତ ବଢ଼ିଆ ଥିବେ, ହେଲା। ଆଉ ଏଇଟା ସକାଳୁ ସକାଳୁ ମୋର କାମ ପୁରା ଜାରି ରହିଛି। ସକାଳୁ ସକାଳୁ ବୋଲେ ତ ଏଇଟା ବାଜିଥିଲା, 7 ବାଜିଥିଲା ନ ବୋଲେ ତ। ବାକି ନେ ସେ ଆପଣମାନେ ମତେ ନାଇଟି ଲୁକ୍ରେ ଦେଖୁଥିବେ, ବାକି ଆମ ଘରେ ନାଇଟିଟା ବିଲକୁଲ ନାଇଁ ଚାଲେ। ଆମେ ନାଇଟି ପିନ୍ଧିକରି କେନାଡ଼େ ବି ଯାଉନି, ଖାଲି ନାଇଟ୍ ଟାଇମ୍ରେ ହିଁ ନାଇଟି ପିନ୍ଧସୁ ରାତିରେ ବୋଲେ ତ। ଆଉ ସକାଳେ ଚେଞ୍ଜ କରିକିନା ବାହାର କାମ ଯାହା ବି, ବାସନ ମଜା ଯାହା କିଛି ବି କରସୁଁ। ବାକି ମତେ ଆଜି ନା ଶାଢ଼ୀ ଚେଞ୍ଜ କରବା ଲାଗି ଟାଇମ୍ ହିଁ ନାଇଁ ଥି। ତ ମୁଇଁ କହିଲି ସେ ଟାଇମ୍ ଭିତରେ ମୁଇଁ ଘରର କାମ କରସି, ତାରପରେ ବାହାରର କାମ କରବି ବୋଲିକରି। ତ ପହଲା ଘରର କାମ ସରେଇଦେଲି, ବାସନଟା ରାତି ମାଜିଥିଲି ନା, ତ ସେଥିଲାଗି ମୁଇଁ ଏଇଟା ସଫାସୁଫି ଟିକେ ଘରଟା କରି ପକାଲି। ତ ଏଇଟା ଦେଖିପାରୁଥିବେ ଟିପୋଇ, ମୋର୍ ଟିପୋଇକେ ନା ମୁଇଁ ଇନେ କାଣା କାଣା ରଖାନେ ଏକା ୟୁଜ୍ କରିଦେସି। ଏବେ ତ ସାହୁ ତାଙ୍କର ସେ ପ୍ରିଣ୍ଟରକେ ରଖିଛନ୍, ସେଟା ବି କେତେ ଓଜନ ଦେଖ ନା, ମୁଇଁ ଉଠେଇ କରି ଫିର୍ ନେଲି, ଫିର୍ ଆନିକରି ରଖଲି। ତ ସେଥିଲାଗି ଗୋଟେ ସେ ଟୁଆଲ ଥିଲା, ସେନେ ବହୁତ ତଲେ ଲମ୍ବୁ ଥିଲା ବୋଲେ, ତ ସେ କାଟି କୁଟା ଦେଲି। ଆଉ ସେନେ ଏକାଠି ସଫା କରମି ବୋଇଲେ ଭାବଲି। ଆଉ ଦେଖ, ପ୍ରିଣ୍ଟରକେ ଆନିକରି ରଖି ବି ପକାଲି, ବହୁତ ଭାରି ଓଜନ ବି। ଆଉ ତାଙ୍କର ଅଛି ଦୁଇଟା ପ୍ରିଣ୍ଟର, ତ ସେ ଗୁଟେକେ ୟୁଜ୍ କରୁଛନ୍ ଆଉ ଗୁଟେକେ ଏନ୍ତା ଧୂପ ଦଉଛନ୍, ରଖିଦିଛନ୍। ଆଉ ନିଅ ନିଅ କହେଲେ ବି ନି ମାନବାର୍। ତ ଦେଖ, ଏନ୍ତା ମୁଇଁ ନାଚି ନାଚି କରି, ଡେଗି ଡେଗି କରି, ଗୀତ ଗାଇ ଗାଇ କରି, ମାନେ ସେକେ ଯାହା ବି କାମ କରିଦେସି, ବିଲକୁଲ ଜଣା ହିଁ ନାଇଁ ପଡ଼େ। ତ ସେନ୍ତା ଆଜି ବହୁତ କାମ ଇଟା କରିଥିଲି। ଦେଖ, କାଣା କାଣା ଝାଡ଼ିଥିଲି ମୁଇଁ। ଭିଡ଼ିଓ ଆକ୍ଚୁଆଲି ନାଇଁ କରୁଥି ଆଜି, ମୋର ଭିଡ଼ିଓ କରବାର ମନ ନାଇଁ ଥି ବୋଲେ ତ, ଘର ସଫା କରିଥିଲି ବୋଲିକରି। ବାକି ମୁଇଁ ଭାବଲି ପରେ କରିଦେସି, ଆଉ ସମସ୍ତେ ତ ହୋମ୍ କ୍ଲିନିଂର ବ୍ଲଗ୍ ଦେସନ୍, ମୁଇଁ ତ କେବେ ବି ନାଇଁ ଦିଏ। ଆଉ ଭାବଲି କି ନାଇଟି ପିନ୍ଧଛେ, ନାଇଁ କରେ ଭିଡ଼ିଓ, ଏନ୍ତା କିଏ ଦେଖିଲେ କାଣା କହେବେ। ତାପରେ ଫିର୍ ସେ କହିଲି କରିଦେସି, କାଁ ହେବା, ନାଇଟି ତ ବହୁତ ବଢ଼ିଆ। ତ ବୋଇଲେ ଦେଖ, ନାଇଟି ପିନ୍ଧଲେ ତ କିଛି ବି ନାଇଁ ଦିସେ, ପେଟ୍ ପିଠି କିଛି ବି ନାଇଁ ଜଣା ପଡ଼େ, ବହୁତ ବଢ଼ିଆ। ତ ବୋଇଲେ ଫିର୍ ସେ ନାଇଟିଟା ପିନ୍ଧଛେ ବୋଲିକରି କରି ପକାଲି। ଫିର୍ ଟୁଆଲ ଗୁଟେ ବେଟଲି, ଧରି ପକାଲି ସାହୁ ବାବୁରଟା। ଆଉ ମୋର୍ ସ୍କାର୍ଫ ବି ଅଛେ ଯେ ମୁଇଁ ତ ନାଇଟି ପିନ୍ଧେ ନାଇଁ, ତ ସେଥିଲାଗି ସେଟା ଗଡରେଜରେ ବସିଛେ। ଆରୁ କାଁ କରବ? ତ ଏଇଟା ଶାଢ଼ୀ ପଟା ମାନେ ଯାହା ବି ଥିଲା ସବୁ ସାଇଜ୍ ସାଇଜ୍ କରି ଘିଚି କରି ତଲେ ପକେଇଥିଲି, ଆଉ ସାଇଜ୍ ସାଇଜ୍ କରି ରଖିଦଉଛେ। ଆଉ କାଣା କଲି ନା, ଇ ଆଲନା ନେ ଦେଖୁଛ ମୋରଟା ତଲେ, ସେନେ ବହୁତ ସାରା ଧୁଲା ଜାରଲି ସବୁ ଥିଲା, ସେଟାକେ ଯାହା ମାନେ ଘୁଞ୍ଚେଇଲି ଆଲନା ଆଉ କାଢ଼ିକିନା ଆନଲି। ତାପରେ ଏଇ ଟିପୋଇକେ ବି ଘୁଞ୍ଚେଇଲି, ତଲ୍ ସବୁ ଝାଡ଼ୁ କରି ତାରପରେ ମୋର୍ ଭିଡ଼ିଓଟା ମୁଇଁ ଷ୍ଟାର୍ଟ କରିଛେ। ତ ତଲ୍ ଦେଖ କେତେ ସାରା ମଇଳା ଥିଲା, ତ ତଲ୍କେ ବି ସଫା କଲି। ଆଉ ଏଇଟା ମୋର୍ ମୋବାଇଲ କଭର ଗୁଟେ ମତେ ମିଲଲା, ଯେନ୍ଟା କି ବହୁତ ବଢ଼ିଆ ଲାଗୁଥିଲା ଆଗ, ଯେନ୍ଟା କି ଫ୍ଲିପ୍ ବାଲା ବୋଲେ ତ ଫ୍ଲିପ୍ କଭର। ସେଟା ନିଶେକେ ଭିଡ଼ିଓ କରି ନା ହୁଏ, ଭିଡ଼ିଓ କରବା ବହୁତ ମୁସ୍କିଲ ହେସି, ମାନେ ଷ୍ଟାଣ୍ଡ ନାଇଁ ଲଗେଇ ନି। ଆଉ ଏଇଟା ଦେଖ, ଗଡରେଜକେ ବି ଖସରଉଛେ। ଦେଖ, ମୁଇଁ ମଣିଷ କେଡ଼େଟା ଆଉ ଗଡରେଜକେ ଖସରଉଛେ। ଦେଖ, ଏତେ ସାରା କପଡ଼ା ଏଇଟା ଥି କରି। ବାକି କାଣା କରବ, ଗୋଟେ ମାନେ ପ୍ଲସ୍ ପଏଣ୍ଟ ଅଛି ମୋର୍ ଗଡରେଜରେ ଯେ ସେ ପ୍ଲାଷ୍ଟିକ ଯେନେ ରବରର ତାର ଲେଗ ତଳେ ଲାଗିଛେ ବୋଲେ ମାନେ ତାର ଗୋଡ଼େ ଲାଗିଛେ, ତ ସେଥିଲାଗି ନା ଟାଇଲ୍ସରେ ପୁରା ସେଟା ଖସରି ଯାଏସି। ଆଉ ଖାଲି ଲୁହା ଥିବା ବୋଲେ ବିଲକୁଲ ନି ଖସରେ, ତ ସେଥିଲାଗି ଖାଲି ଲୁହା ନାଇଁ ନା ମନେ, ଛୋଟିଆ ଛୋଟିଆ ଗୋଡ଼ ଅଛି ଗଡରେଜରେ, ଆଜିକାଲି ନୂଆ ଗଡରେଜ ନି କହ, ତ ସେଥିଲାଗି। ଆଉ ମୋର୍ ଗଡରେଜଟା ନା ମତେ ବହୁତ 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 ବଢ଼ିଆ ଲାଗ୍ସି। କେତେ 25-26 ହଜାର ବୋଧେ ନେଇଥିଲା ଏଇଟା, ଥ୍ରୀ ଡୋର୍ ବାଲା ଗଡରେଜ, ବହୁତ ଭଲ ଲାଗ୍ସି। ମୁଇଁ ନିଜର ଚଏସ୍ରେ କିଣିଛେ। ଆମ ଘରେ ଯାହା ବି କିଛି ସାମାନ ଆନିଛେ ମୁଇଁ, ମୋର୍ ବାହାଘର ବେଲେ ସବୁ ମୋର୍ ନିଜର ଚଏସ୍ରେ କିଣିଛେ ଯାଇକରି। ତ ଆଉ କାଣା କହେବି, ବହୁତ ବହୁତ ଭଲ ଲାଗଲା। ଆଉ ଏଇଟା ବି ସେକେ କାଣା ଗା ଏଇଟା ଚେପେଇ ହେଇଛେ ଗୋଟେ, ମାନେ ପେଲି ଦେଲି, ତାପରେ ଦେଖିଲି ଯେ ଏଇଟା ହଉଛେ ବ୍ୟାନର, ମୋର୍ ବାହାଘରର ବ୍ୟାନର ବୋଇଲେ ଇ ଘରଟା ବୋଲେ ତ ତିନିଟା କରିଥିଲେ, ଦୁଇଟା କିଏ କିଏ ନେଲେ ଆଉ ଗୁଟେ ଅଛେ। ତ ନିଶାନି ଗୁଟେ ଅଛେ ରେ, ବା ରଖିଦେବି, ମୋର୍ ଖଟେ ପକେଇ ଦେଇଥିବି ବୋଇଲି, ଆଉ ଫିର୍ ବେଟଲି ଆଉ ଫିର୍ ତାକେ ସଫା କଲି ଆଉ ଫିର୍ ଖଟ ଉପରେ ପକେଇ ଦେଇଛେ, ଖଟର ବକ୍ସରେ ପକେଇ ଦେଇଥିବି। ତ ଏଇଟା ଦେଖ, ବାହୁବଲି ବୋଇଲେ ଖଟକେ ମାନେ ସରି ଗଡରେଜକେ ପେଲୁଛେ, ଜୟ ବଜରଙ୍ଗ ବଲି, ଜୟ ବଜରଙ୍ଗ ବଲି ବୋଲି କରି। ଆଉ ଦେଖ, ମତେ ଗୋଟେ ମିଲିଗଲା ଲିପଷ୍ଟିକ୍। ମୋର୍ ଡ୍ର ବେଲେ ତଳର ଲେୟାର ମୁଇଁ ପୁରା ଫ୍ୟାନ୍ସି ଷ୍ଟୋର ବନେଇ ଦେଇଛେ, ସବୁ ଫ୍ୟାନ୍ସି ସାମାନ ସେନେ ରଖ୍ସି। ତ ସେ ଭିତରୁ ଗୋଟେ ପଡ଼ି ଯାଇଛେ ତଲେ, ଆଉ ସେଟା ତଲେ ରହି ଯାଇଥିଲା। ତ ଦେଖଲ, କାଣା ପ୍ଲସ୍ ପଏଣ୍ଟ ମତେ ମିଲଲା, ଲିପଷ୍ଟିକ୍ ଗୋଟେ ମିଲିଗଲା। ତ ତାପରେ ମୁଇଁ ରଖି ରୁଖା ଦେଲି। ଆଉ ଏଇଟା ସବୁଆଡ଼େ ଦେଖ କେତେ ସାରା ଜାରଲି ଧୁରଲା। ଆଉ ଇଆଡ଼େ ଖଟତଲ ବି ବହୁତ ଦିନ ହେଲାନ ମୁଇଁ ଭଲସେ ନାଇଁ ବଣ୍ଡେଇଥି, ଦେଖିଦେଲି ତ କେତେ ସାରା ମଇଲା ଧୁରଲା ଅଛି। ଏଇଟା ସାହୁ ବାବୁ ଗୋଟେ ଟିଙ୍ଗ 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 କରି ଆଉଛନ୍ ଯାଉଛନ୍, କେତେବେଲେ ଫୋନ ନେଉଛନ୍ ତ କେତେବେଲେ ଆର୍ କାଁଟା ନେଉଛନ୍। ତ ଏଇଟା ବସି ପକାଲି ଆଉ ସବୁ ମଇଲାକେ କାଢ଼ିଦେଲି ବେଲେ ମୋର୍ ଝାଡ଼ୁଟା ଟିକେ ସରି ଯାଇଥିଲା, ଟିକେ ଛୋଟ ହେଇଯାଇଥିଲା। ତ ସେଥିଲାଗି ନା ମୁଇଁ ଏନ୍ତା ଭିତରକେ ରଖି ମାନେ ଦେଇକରି ବଣ୍ଢେଇ ନାଇଁ ପାରୁଥି। ଆଉ ଇ ନୂଆ ଝାଡ଼ୁ ଆନଲା ପରେ ଏଇଟା ବଣ୍ଢଉଛେ ଯେ ବହୁତ ବଢ଼ିଆ ସେ ସାଫ ହେଇଯାଉଛି। ବହୁତ ମାନେ ବହୁତ ଭଲ୍ ଝାଡୁ ଇଟା ହଉଛେ। ତାର ପ୍ରାଇସ୍ ବି ହେନ୍ତା ନା। ଇ ଝାଡୁ ଗୁଟେ ଦେଖ ନା, କିଣବ ବେଲେ ତାର ପ୍ରାଇସ୍ 120, 130, 150 ନଉଛେ ଯେ ଆଜିକାର ଯୁଗ ଦେଖ। ଆଉ ଇଟା ଦେଖ, ମୋର୍ ଛୋଟେ ମିଆଁ ଝାଡୁ, ବହୁତ କାମ କା ଝାଡୁ, ପୁରା ବ୍ରଶ ଭଳିଆ ହେଇଛେ। ଆଉ ଇଟା ମୁଇଁ ମୋର୍ ରୋଷେଇ ଘରେ ୟୁଜ୍ କରସି। ଆଉ ବହୁତ ପାଣି ଫାଣି ଥିବା ବେଲେ ବି ବଢ଼ିଆ କାମ ଦେସି। ତ ମତେ ଏନ୍ତା ଝାଡୁ ମାନେ ଆକ୍ଚୁଆଲି ଭଲ୍ ଲାଗ୍ସି। ଆଉ ଯେନ୍ ନାଇଁ ବାନ୍ଧିଥିସନ୍ କେଁ, ସେ ବାନ୍ଧରାଟା ନା ହିଟି ହିଟି ଯାଉଥିସି ସବୁ, ମତେ ବିଲକୁଲ ଭଲ୍ ନାଇଁ ଲାଗେ ଏନ୍ତା ଫୁଲ୍ ଝାଡୁ ବାନ୍ଧରାଟା ବି। ତ 120 ଟଙ୍କା ନେଲା ଏ ବଡ଼ ନୂଆଟା, ଯେନ୍ଟା ଗ୍ରୀନ୍ ହ୍ୟାଣ୍ଡେଲ୍ ବାଲା ଆପଣମାନେ ଦେଖଲେ। ବାକି ବହୁତ ବଢ଼ିଆ ଅଛେ ତ, ବହୁତ ବଢ଼ିଆ ଭଲ୍ ଲାଗୁଛେ। କେତେ ଦିନ ଯିବା ଯେ କେଜାନେ, କାଁ କରବା ଆରୁ ନାଇଁ ମିଲଲେ ତ। ବହୁତ ବହୁତ ରେଟ୍ ନଉଛେ ବଲ ତ। ଆଉ ଯେନ୍ ଖଡ଼କା ଝାଡୁ ମାନେ ଝାଡୁ କରବ ବେଲେ ତ ସବୁଆଡ଼େ ମାନେ ଘର ଖୁଲା ଥିବା ବେଲେ ସେ ଝାଡୁ ମାନେ ଝାଡୁ କରବେ ଭଲ୍ ଲାଗ୍ସି। ବାକି ଆମ ଘର ତ ଖୁଲା ନାଇଁ ନା, ଚାରଟା ରୁମ୍ ଥାଇକରି ବି କଭର କଭର ଥିଲା ବାଗି ଅଛେ। ଦେଖ, ଇ ରୁମ୍ ମାନେ ବେଡରୁମ୍ ରେ ମୁଇଁ ରଖିଛେଁ ଗୋଟେ ବେଡ୍, ଡ୍ରେସିଂ ଟେବୁଲ, ତାପରେ ଆଲନା ରଖିଛେଁ, ତାରପରେ ସେ ଟିପୋଇଟେ ରଖିଛେଁ, ଗଡରେଜ ରଖିଛେଁ, କୁଲର ରଖିଛେଁ, ହାଁ। ଆଉ ଗୋଟେ ରୁମ୍ ନେ କିଛି ନାଇଁ, ଖାଲି ଡାଇନିଂ ଟେବୁଲ, ଫ୍ରିଜ ଗୋଟେ ଅଛେ, ଆଉ ଗ୍ୟାସ୍ ଚୁଲା ବି ରଖିଛେଁ, ବସ୍ ସେତ୍କି। ଆଉ ଫାର୍ଷ୍ଟ ରୁମ୍ ରେ କିଛି ନାଇଁ, ବସ୍ ସୋଫା ଅଛେ। ଆଉ ପୂଜା ରୁମ୍ ରେ ତ ଯାହା କିଛି ଅଛେ, ବହୁତ ସାରା ଜିନିଷ ଅଛେ, ବସ୍ ମୋର ୱାସିଂ ମେସିନ୍, ସବୁ ସାମାନ ସେନେ ଅଛେ, ଧାନ ଚାଉଲ ସବୁ ହେନେ ଅଛେ, କାଣା କହେବେ ଆରୁ, ତ ସେତ୍କି। ଆଉ ଏଇଟା ଦେଖ, ଆପଣଙ୍କୁ ଦେଖଉଛେ ମୁଇଁ ସବୁଦିନ କେତେ ମୋର୍ ଡ୍ରେସିଂ ଟେବୁଲ୍ କେ ସଫା କରୁଛେ ବୋଲିକରି, ଫିର୍ ବି ସାହୁ ବାବୁ ଦେଖ କେନ୍ତା କରିଦେଇଛନ୍, ପୁରା ବିଛି ଦେସନ୍, ମଇଲା କରିଦେସନ୍। କାଣା କହବ ଆଉ, ଏଥିନେ କହିଲେ ଆପଣମାନେ ବି କହେସନ୍ କି ସ୍ୱାମୀଙ୍କର ବୁରାଇ କରୁଛ କାହିଁକି? ଆଉ ଏଙ୍କା ବି ଆଉ ଗୋଟେ ଗୋଟେ କମେଣ୍ଟ ଆପଣମାନଙ୍କର ଆସି, ଯେନ୍ କି ମତେ ବହୁତ ବହୁତ ଖୁସି ଲାଗ୍ସି, ସତରେ ବହୁତ। ମୁଇଁ ସବୁ ଭିଡ଼ିଓ ନେ କହେବି ବଲସି ଆଉ ଭୁଲି ଯାଏସି। ତ ଦେଖ, ଏଇଟା ମୋର୍ ବାହୁବଲି ବ୍ରଶ ବୋଲିକରି ଏଇଟା ଦେଖଉଛେ ଝାଡୁକେ। ତ ସବୁ ଭିଡ଼ିଓରେ କହେବି ବୋଲିକରି ଭୁଲି ଯାଏସି। ଆପଣମାନେ ଯେନ୍ ଭିଡ଼ିଓଟା ଦେଖସନ୍ ଆରୁ ମତେ କମେଣ୍ଟ କରସନ୍ କିନି, ସ୍ପେଶାଲି ଫର୍, ନା କହେବି କେଁ? ନାଇଁ କହେ ନା, ନା କହେଲେ ଭଲ୍ ନାଇଁ ହେ ବଲ ତ ଚ୍ୟାନେଲର ନା। ତ ନାଇଁ ବି କହନ୍ କିଛି ଜାଗାରେ। ତ ଜଣେ ଜଣେ ନେସେ କି ମୋର୍ ସବୁ କିଛି କେ ଧ୍ୟାନ ଦେସନ୍। ଯେନ୍ତା କି ଗୋଟେ ନାଁ ଅଛି, ତାକର୍ ନାଁ ଅଛି କାଶୀ ମାଝୀ, ମାନେ ତାକର୍ ଚ୍ୟାନେଲର ନାଁ। ସେ ମୋର୍ ସବୁ ଭିଡ଼ିଓ ଦେଖସନ୍ ଆଉ ଛୋଟିଆ ମୋଟିଆ ସବୁ କିଛି ମୋର୍ ଧ୍ୟାନ ଦେସନ୍, ଏନ୍ତା କି ମୋର୍ ହାତେ ମୋର୍ ବ୍ରତ ଅଛେ କି ନାଇଁ, ତ ସେଟା ବି ସେ ଧ୍ୟାନ ଦେସନ୍, ହେଲା। ମତେ ସତରେ ବହୁତ ବହୁତ ଖୁସି ଲାଗ୍ସି। ଏନ୍ତା ଆପଣମାନେ ଭିଡ଼ିଓ ଦେଖନ୍ ଆଉ ମତେ କମେଣ୍ଟ ବକ୍ସରେ ନିଶ୍ଚୟ କମେଣ୍ଟ କରନ୍। ଆପଣ ମୋର୍ ଭଲ୍ ଦେଖିକରି ବି କମେଣ୍ଟ କରନ୍, ମୋର୍ ଖରାପ ଦେଖିକରି କମେଣ୍ଟ କରନ୍। ମୁଇଁ ତ କିଛି, ମାନେ ମୁଇଁ ଦେଖ, ପହଲା ଯଦି ମୁଇଁ କିଛି ଖରାପ କରିଥିବି ବେଲେ ଆପଣମାନେ କମେଣ୍ଟ କଲେ ମୁଇଁ ସେଟାକେ ଭଲ୍ କରବି କି ନି କହ, ସୁଧରାବି କି ନି? ତ ସେଥିଲାଗି ଆପଣମାନେ ଯାହା ବି କମେଣ୍ଟ କଲେ ନା ମତେ ବହୁତ ଭଲ୍ ଲାଗ୍ସି। ତ ଏଇଟା ଦେଖ, ତାପରେ ଆସଲି ଆଉ ଫ୍ରିଜଟାକେ ବି ସଫା କରିଦେଲି। ମୁଇଁ ପୁରା ଆଜି କାମ କରବାର ମୁଡ୍ରେ ଥିଲି, ତ ସେଥିଲାଗି। ଆଉ କାଣା କହେବି, ଆପଣମାନେ କମେଣ୍ଟ କରବାଟା ବନ୍ଦ କରିଦେଲେ ନା। ଆଗ ବହୁତ କମେଣ୍ଟ କରୁଥିଲେ, ଏବେ କମେଣ୍ଟ କାଁ ଯେ ନାଇଁ ଆସବାର ଯେ କେଜାନେ, ମୁଇଁ କାଣା କହେବି। ଆଉ ଭ୍ୟୁଜ୍ ଯେନ୍ତା ଡାଉନ୍ ଚାଲିଛେ, କମେଣ୍ଟ ବି ହେନ୍ତା ଆପଣମାନେ ଡାଉନ୍ କରିଦଉଛନ୍। ଆଉ ହଁ, ଭ୍ୟୁଜ୍ ନାଇଁ ଯିବାର ତ କମେଣ୍ଟ କେନାରୁ ଆସବା ବୋଲ ସେତ୍କି। ତ ସେଥିଲାଗି ମତେ ମାନେ କମେଣ୍ଟ ଆସଲେ ଗୋଟେ ଖୁସି ଲାଗ୍ସି ନା, ଭଲ୍ କମେଣ୍ଟ ଗୋଟେ ଆସଲେ ମତେ ବହୁତ ଖୁସି ଲାଗ୍ସି। ଆଉ ହେନ୍ତା ଖରାପ କମେଣ୍ଟ ତ ଆଜି ପର୍ଯ୍ୟନ୍ତ ମତେ କେହି ବି ନାଇଁ ଦେବାରଟା, କେହି ବି, କେହି ବୋଇଲେ କେହି ବି ନାଇଁ ଦେବାରଟା ଖରାପ କମେଣ୍ଟ। ଆଉ ଆଜି ପର୍ଯ୍ୟନ୍ତ ମୋର୍ ଚ୍ୟାନେଲରେ ଗୋଟେ ବି ଖରାପ କମେଣ୍ଟ କେହି ବି ନାଇଁ ଦେବାରଟା। ତ ସେଥିଲାଗି ମତେ ଭଲ୍ ଲାଗ୍ସି ବୋଲ ତ। ଆଉ ଏଇଟା ଦେଖ ସୋଫା ମାନେ, ଆମେ ଏଇଟା କାଣା କରୁଛୁ ନା, ସବୁଦିନେ ଟିଭି ଦେଖୁଛୁ ସବୁ ଲୋକ ବସିକରି, ତ ସେଥିଲାଗି ସବୁ ସୋଫା କଭରଟା ପୁରା ସତ୍ୟାନାଶ ହେଇଯାଉଛି ସନ୍ଧ୍ୟା ଭିତରେ। ତ ତାକେ ଉଠିକରି ମୁଇଁ ସବୁଦିନ ସକାଳେ ସାଇଜ୍ କରସି ଇ ସୋଫା କଭର ମାନକେ ସବକେ। ଆଉ କାଣା କହବ, ସମସ୍ତେ ତ ବସିକରି ଦେଖସୁଁ ତ ସବୁଆଡୁ ଖସରି ଖୁସରା ଯାଏସି। ଆଉ ଏନେ ଦେଖ, ମୁଇଁ ନୂଆ ଝାଡୁ ଯେଦିନ ଆନଲି ନା, ସବୁବେଲେ ଝାଡୁ କରୁଛେ ଆଉ କାନ୍ଥ ବି ଟିକେ ଟିକେ ଝାଡୁ ଝାଡୁ କରିଦଉଛେ ବୋଲ ତ, ଯାହା ବି ଜର୍ଲି ଧୁର୍ଲା ଥିବା ସବୁ ଯିବା ବୋଲିକରି। ଆଉ ଦେଖ, ଡାଲାକେ କପଡ଼ା ଲତା ଏଇଟା ମୁଇଁ ଯୁଗୁଡ଼େଇଥିସି ନା, ହେଲା, ଯାହା ବି କିଛି ମତେ ଗାଧି ଯିବାର ଥିସି, ମୁଇଁ ପୂର୍ବରୁ ଯୁଗୁଡ଼େଇଥିସି ନା, ବୋଇଲେ ସାହୁ ବାବୁଙ୍କର ପ୍ୟାଣ୍ଟ ସାର୍ଟ ଯାହା ବି ସଫା କରବାର ଥିବା କି ଧୁଇବାର ଥିବା, ମୋର୍ ଶାଢ଼ୀ ମାନେ, ତ ସେଟା ଆଗରୁ ରଖିଦେଇଥିସି। ଆଉ କାଣା କରସି ଦେଖ, ନାଇଟି ପିନ୍ଧିଛେ କି ନି, ତାର ଉପରେ ଶାଢ଼ୀ ଗୋଟେ ଗୁଡ଼େଇ ହେମି, ଉପରେ ପିନ୍ଧିମି ବୋଲ ତ, ତାରପରେ ଗାଧି ଯିମି। ଆଉ ଫିର୍ ସେ ନୂଆ କରି ଆର୍ ସେ ଶାଢ଼ୀ କେତେ ପିନ୍ଧୁଥିସି ବୋଲିକରି ବୋଲ। ମୋର୍ କାମ ଯେହେତୁ ଆଜି କିଛି ନାଇଁ ନା, ତ ଶାଢ଼ୀ ଗୋଟେ ପିନ୍ଧିମି ଆଉ ଗାଧି ଯିମି ତାର ଉପରେ। ଆଉ ତ ଏଇଟା ଦେଖ, ମେସିନ୍ କେ ବି ଭାବଲି କି ସଫା କରିଦେମି ବୋଲିକରି। ତାପରେ ଏଇଟା ମୋର୍ ମାର୍ ବ୍ଲାଉଜ ମାନେ ସେ ଟାଇମରେ ସିଲଉଥିଲି ବୋଲ, ଆଉ ତ ସେଥିଲାଗି ବ୍ଲାଉଜ ମାନେ ଏଇଟା ତ ସିଲେଇଲି ନାଗା, ଆଉ ଥଉ ଏଇନା ବ୍ଲାଉଜ ଆଉ ମେସିନ୍ ତ ଥଉ, ଆଉ ଟିକେ ମୋର୍ ଅଛେ ମୋର୍ ମା'ଟା ସିଲାବାଟା ବୋଇଲେ, ଆଉ ଫିର୍ ସେ ମେସିନ୍ କେ ରଖିଦେଲି। ତାପରେ ସାହୁ ବାବୁ ଦେଖ, ପୂଜା ଘରକେ ଝାଡୁ କରିଦେଲେ, ଆଉ ମୋର୍ ଲାଗି କାମ ରଖିଦିଛନ୍, ପୂଜା ବାସନ ମାଜବ ଆର୍ ପୂଜା କରବ ବୋଲିକରି। 2 ଦିନ ପୂଜା କରସନ୍ ଆଉ 2 ଦିନ ନାଇଁ କରନ୍। ବାକି ଲେଡିଜ୍ ଲୋକ୍ ପୂଜା କଲେ ଭଲ୍, ଲେଡିଜ୍ ଲୋକ୍ ଆମେ ପୂଜା କରସୁଁ ଯେନ୍ତା କଲେ ବି। ସେ କଲେ ବି ତ ମୁଇଁ ପୂଜା କରସି, ଆଉ ସେ ନାଇଁ କଲେ ବି ମୁଇଁ ପୂଜା କରସି। ଆଉ ଏଇଟା ହଉଛି ଆମର ଗୋଟେ ସିଲିଣ୍ଡର ଅନା ହେଲା ନା, ଆମର ସିଲିଣ୍ଡର ସରିଯିବା ବର୍ଷା ଦିନେ, ଫେର୍ ସିଲିଣ୍ଡର ଗ୍ୟାସ୍ ସରିଗଲେ କେନ୍ ଆଡ଼େ ହଇରାଣ ହେଇ ମରୁଥିସ କେନି କହ। ତ ସେଥିଲାଗି ସିଲିଣ୍ଡର ଗୁଟେ ଆନିକରି ଆଗରୁ ଆଡଭାନ୍ସ ରଖା ହେଇଛେ। ଏଇ 2-4 ଦିନ ଭିତରେ ଆମରଟା ଗୋ ହେଇଯିବା, ତ ସେଥିଲାଗି ସିଲିଣ୍ଡର। ଆଉ କାଣା କହେବି, ତାର୍ ଭିତରେ 8 ବାଜୁଥିଲା ନା, ମୋର୍ ଶାଶୁ ମା କାଣା କହୁଛନ୍, "ତୁଇ କାଣା ଅଛେ ଯେ ଗୋ, ଏନ୍ତା କରି ସବୁଦିନେ ଘର୍ ସଫା କରୁଛୁ?" ବେଲାକେ, "ଦେଖି ଆସ ଗୋ ମା, କାଣା ଅଛେ ଯେ?" ବେଲାକେ, "କେନେ ଥିଲା ରେ, ଜାର୍ଲି ଧୁର୍ଲା?" ବୋଲୁଛନ୍। ଏଜେଡ୍ ପର୍ସନ୍ ମାନେ ସବୁଦିନେ କାଣା ଘର୍ ସଫା କରୁଛନ୍ କେ କହ? ଆଗ କାଣା ହଉଥିଲା, ଆମର୍ ଘର୍ ସଫା ମାନେ ସବୁ ନୂଆଖାଇ ବେଲକେ ହଉଥିଲା। ନୂଆଖାଇ ଟାଇମରେ ସମସ୍ତେ ଘର୍ ସଫା କରନ୍, ନେଇ ଖେଇ ନେଇ ପିଇ କରି ଦିନ୍ ଦିନ୍ ଲାଗି କରି ଘର୍ ସଫା କରନ୍, କହ କି ନି? ଏବେ ତ ଆମେ ସବୁଦିନ ଘର୍ ସଫା କରୁଛୁଁ। ତ କିଛି ଲୋକ୍ ଅଛନ୍ ଯେନ୍ ମାନେ କି ନୂଆଖାଇ ବେଲେ ଏକା ସଫା କରସନ୍, ଯେନ୍ତା କି ମୋର୍ ଶାଶୁ ମା ମାନେ ପୁରା ନୂଆଖାଇ ଟାଇମରେ ଏକା ସଫା କରସନ୍ ବୋଲେ ତ, ଏଜେଡ୍ ପର୍ସନ୍ ମାନର କଥା କହୁଛେଁ। ଆଉ ଆମେ ସବୁଦିନ ସଫା କରସୁଁ, ତ ସେଥିଲାଗି ସେମାନଙ୍କୁ କିଛି ନୂଆ ଲାଗ୍ସି। ଆରୁ ସେନ୍ତା ମୋର୍ ଆଇ ଶାଶୁ ବି ସବୁବେଲେ କହେସନ୍ ଯେ କାଣା ଘରେ ଥିସି ଯେ ଖାଲି ସଫା କରୁଥିସୁ ନା ବୋଲସନ୍। ତ ଦେଖ, ସଫା କଲା ପରେ ମୋର୍ ଘର୍ କେନ୍ତା ସୁନ୍ଦର ଲାଗୁଛେ, ସବୁ ସାଇଜ୍ ସାଇଜ୍ ଅଛେ, ବାକି ମେସିନ୍ ଗୁଟେ ସାଇଜ୍ ନି କରି, କାଏଁ କି ମତେ ସିଲାବାର୍ ଥିଲା, ତ ସେଥିଲାଗି। ତ ଦେଖ, ସୋଫା, ବାଟ ରୁମ୍ ବୋଲେ ସୋଫା ରୁମ୍, ଏଟା ହଉଛେ ଆମର୍ ଡାଇନିଂ ରୁମ୍ ଆଣ୍ଡ କିଚେନ୍ ରୁମ୍, କେତେ ସୁନ୍ଦର ହେଇଛେ। ଆଉ ଗୋଟେ ମାନେ କିଚେନ୍‌ର ଥାକଟେ ସଫା କରବାର୍ ଅଛେ, ଯେନ୍ଟା କି ମୁଇଁ ସଫା ନି କରବାର୍ଟା, ତ ସଫା କର୍ମା ସେଟା ବି। ଆଉ କିଛି ବାକି ନାଇଁ, ସବୁ ସଫା କରିଦେଇଛି ବୋଇଲେ ଏଇଟା ଦେଖଉଥିଲି ଆପଣମାନଙ୍କୁ। ଦେଖ, ବାକି କିଛି ସମୟ ପରେ ସବୁ ଯେନ୍ତା ବିଖରା କା ବିଖରା ହିଁ ରହିଯିବା, ଯେତେ ସଫା କର, ଯେତେ ସାଇଜ୍ କର। ତ ଦେଖ, ମୋର୍ ଡ୍ରେସିଂ ଟେବୁଲର ଗ୍ଲାସ୍‌କେ ବି ମୁଇଁ ପୋଛିକିନା ଚକାଚକ୍ କରିଦେଇଛେଁ। ଆଉ ମୋର୍ ବେଡ୍ ବି ଦେଖ, ସବୁ ସଫା କରିଦେଇଛେଁ। ଆଉ ଦେଖ, ତଳ ସବୁ ଜାଗାକେ ଦେଖଉଛେଁ। ଆଉ ଯେହେତୁ ହ୍ୱାଇଟ୍ ହ୍ୱାଇଟ୍ ଟାଇଲ୍ସ ଲାଗିଛେ, ତ ଘରକେ ପୁଛୁଥିବା ଲାଗି ପଡ଼ସି। ଆଉ ନାଇଁ ପୁଛବ ବୋଲେ ନା ଦାଗ ଦାଗ ଦେଖାଯାଏସି, ଆଉ ବିଲକୁଲ ଭଲ୍ ନାଇଁ ଦେଖାଯାଏ। ତ ଏବେ ମୁଇଁ ଗାଧି ଯିବି, ତାର ପୂର୍ବରୁ ଦେଖେଇ ଦେଖ, ସବୁ ଫୁଲ୍ ଆନି ଦେଇଛନ୍, ଘର ସଫା କରିଦେଇଛନ୍, ବାସ୍ ମତେ ପୂଜା କରବାର ଅଛେ। ତ ଏଇଟା ଦେଖ, ମୋର୍ ଟବ୍ ବି ରେଡି କରିଛେ, ଆଉ ମୋର୍ ଦୁଆର ବି ଦେଖ କେତେ ସଫା। ମୁଇଁ ପତର ଗୁଟେ ପକେଇ କରି ରଖବାର୍ ଲାଗି ନାଇଁ ଦିଏ, ସବୁ କ୍ଲିନ୍, କ୍ଲିନ୍, କ୍ଲିନ୍। ଝାଡୁ ଆନବି, ରଖିଦେବି, ଗାଧି ଯିବି, ସରଲା। ଆଉ ତାପରେ ହାଇ ଆସିଥିବି। ଆଉ ସେଟା ବି ଦେଖ, ଘାସ ଘୁସା ବି ଥିଲା, ସବୁ ଆମେ ସଫା କଲୁ। ଯେହେତୁ ବର୍ଷା ଦିନ ସାପ୍, ବିଛୁ କଟାର ଦିନ ଏ ବଲ ତ, ଆଉ ଏନ୍ତା କେନାରେ ଅସନା ମଇଳା କରବ ବୋଲେ କାଣା ହେବା କହ? ତ ଏଇଟା ଥିଲା ବାଦଲ ପାଗ, ପୁରା ଅନ୍ଧେରା ଅନ୍ଧେରା କରୁଥିଲା, ତ ସେଥିଲାଗି ମୁଇଁ ସଫା କରିଦେଲି। ତ ଯାଏସି ମୁଇଁ ଗାଧିକିନା ପଲେଇ ଆଏସି, ତାପରେ କଥା ହେମା। So hi friends, good morning. ଦେଖିପାରୁଥିବ, ମୋର୍ ସବୁ କାମ କୁମି ସରି ସାରିଲା ପରେ ମୁଇଁ ଏଇଟା ଗାଧି ଗୁଧା କିନା ପଲେଇ ଆସିଛେ, ପୂଜା ପାଠ ବି ସରି ଯାଇଛେ। ତାର ସଙ୍ଗେ ସଙ୍ଗେ ଦେଖ, ମୁଇଁ ଫ୍ରେଶ୍ ହେଇଯାଇଛେ, ଆଉ ଏ ଶାଢ଼ୀ ପିନ୍ଧିଛେ ଆଜି। ଆଉ ଏବେ ମୋର୍ ପୂଜା ପାଠ ସାଙ୍ଗେ ରୋଷେଇ ବି କରୁଥିଲି, କାଏଁ କି ଆଜି ବହୁତ ସାରା ଘର ସଫା କରିଛେ, କାମ କରିଛେ, ଆପଣ ତ ଦେଖିଛନ୍। ତ ଖାନା ବନେଇବାକେ ଡେରି ହେଇଯିବା ବୋଲିକରି ଇଆଡ଼େ ଭାତ ବସେଇ ଦେଇଥିଲି, ସିଆଡ଼େ ମୋର୍ ପୂଜା କରୁଥିଲି। ତ ଭାତ ସେ ଟାଇମ୍‌ରେ ହେଇଗଲା, ତାକେ ଗାଳି ଦେଇଛେ। ଆଉ ବସ୍ ଏବେ ଫୁଲକୋବିର ତରକାରୀ ରାନ୍ଧି, ଆଉ କାଣା ଶାଗ ଯଦି କହିବେ ବୋଲେ ରାନ୍ଧିଦେବି, ନାଇହେଲେ ବସ୍ ଇ ତରକାରୀ ଗୋଟେ ହିଁ ଥିବା। ଆଉ ଡାଲି କାଲି ରାତିରେ ରନ୍ଧା ହେଇଥିଲା, ତ ସେଟା ଅଛେ। ବାକି ମୁଇଁ ପଖାଳ ଖାଇବି, ଆଉ ପଖାଳ କରିକିନା ବୋଲେ ତ ଗରମଟା। ସବୁ କାଣା ଖାଇବେ କେଜାଣି, ଯାହା ଖାଇବାର ଅଛି ଖାଇବେ। ଆଉ ଏଇଟା ମୁଇଁ ଦେଖ ଚା ବନେଇଛେ, ତ ଚା ପିଇବାର ବି ନାଇଁ ତା। ଭାବିଲି କି ଭିଡ଼ିଓ ଟିକେ ଷ୍ଟାର୍ଟ କରିଦେସି, ଷ୍ଟାର୍ଟ ତ କରିଛି ନା ବୋଲେ ତ, ତ ଗାଧି କରି ଆସିଲା ପରେ ଟିକେ ଷ୍ଟାର୍ଟ କରିଦେସି ବୋଲିକରି। ତାପରେ ଯେନ୍ତା ଭିଡ଼ିଓ ମାନକେ ଆମେ ଦିନର ଭିଡ଼ିଓଟା ଷ୍ଟାର୍ଟ କରସୁଁ ସକାଳୁ, ତ ଆମେ ଜାଣି ନେଇଥାଉଁ ଯେ ଆଜି କାଣା କାଣା କଣ୍ଟେଣ୍ଟ ମିଲବା ଆମକୁ, କାଣା କେନ୍ କଣ୍ଟେଣ୍ଟ ଆମର ଭିଡ଼ିଓରେ ଆଜି ଆସବା ବୋଲିକରି। ତ ହେନ୍ତା ଭିଡ଼ିଓ କରୁ କରୁ ଯେନ୍ କଣ୍ଟେଣ୍ଟ ଆସଲା ସେଟା ଆପଣମାନଙ୍କ ସାଙ୍ଗେ ଆମେ ସେୟାର କରସୁଁ। ତ ସେନ୍ତା ଚାଲ, ଏବେ ମୋର ଖାନା ଖାଇସି ପହଲା, ତ କାଣା ଖାଇମି ସେଟା ଦେଖେଇ ଦେସି ଆପଣମାନଙ୍କୁ। ପାଉ ଖାଇମି ଆଜି, ପାଉରୁଟି। ତ ଅଛେ, ଖାଇମି, ଚା ପିଇମି, ଚୁଡ଼ା ଫେର୍ ଅଛେ ଖାଇମି। ଆଉ ଏ ହୋଟେଲର ଖାନା ମାନେ ମତେ ପସନ୍ଦ ନାଇଁ ଲାଗବା, ଆପଣଙ୍କୁ ଯେନ୍ତା କହିଛେ। ତ ଚା ଟାକେ ପିସି। ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବ, ମୁଇଁ ଗାଧିକିରି ରେଡି ହେଇକରି ଆସିକରି ମୁଇଁ ଖାନା ନାଇଁ ଖାଇବାର୍ ତା, ଫିର୍ ବି ମୋର୍ ଭାତ ଡାଲି ରନ୍ଧା ସରଲା ନା। ତାପରେ ଏଇଟା ଆଲୁ କୋବି ବାଇଗଣକେ ମିକ୍ସ କରି କରି ଗୋଟେ ତରକାରୀ ବନେଇ ଦେଇଛେ। ଆଉ କହିଦେଲି କି ମୁଇଁ ଆଉ କିଛି ନାଇଁ ରାନ୍ଧି ପାରେ ନା, ମୁଇଁ ଏତେ କାମ କରି କରି ପୁରା ହାଲିଆ ହେଇଗଲି ନା, ଆଉ ମୁଇଁ କିଛି ନାଇଁ ରାନ୍ଧି ପାରେ। କହିଲା କି ସେ କହିଲେ, ହଁ ଥାଉ, ମୁଇଁ ହେନେ ଖାଇମି ନା। ତାପରେ ମୁଇଁ କହିଲି କି କିଛି ଗୋଟେ କରେଇ ଲାଗଲ କେ ବୋଲି ଟିକେ ଚିଡ଼ଚିଡ଼ ଚିଡ଼ଚିଡ଼ ହେଲି। ଦେଖ, ଏଡ଼େ ଏଡ଼େ ଗଡରେଜ ବି ମୁଇଁ ଘୁଚାଲି, ହେଁ, କାଁ କରବ ଆରୁ, ସେମାନେ ତ କରିନି ଲାଗି। ଆଉ ଇ ସାଇଡ୍‌ରେ ଦେଖ, ଶାଶୁ ମା ଆଉ ଆମର୍ ବାବୁ କରି ଟିଭି ଦେଖୁଛନ୍ ମୋର୍ ପୁତୁରା। ତ କାଁ କରବା ଆରୁ, ମାନେ ଟିଭି ଦେଖବାର୍ ଗୋଟେ ନିଶା। ଟିଭି ସିରିଏଲ ଯଦି ଜଣେ ଦେଖଲା ନା, ତ ଆଜି ସିରିଏଲ ଦେଖଲ, ନେକ୍ସଟ ସିରିଏଲ କେତେବେଳେ ଦେବା ବେଳକୁ ସେ ଟାଇମ୍ ଟୁ ଟାଇମ୍ ଆମେ ଯାଇକରି ମାଡ଼ି ବସି କରି ସେ ଜାଗାରେ ବସି ଯାଇଥିସନ୍ ଯେ ସିରିଏଲ ଦେଖବାର୍ ଲାଗି। ତ ସେଥିଲାଗି ନା ମୁଇଁ ବେଶୀ ସିରିଏଲ ନାଇଁ ଦେଖବାର୍ ନା। ଆଉ ସେ ଥର ଦେଖ, ଆଗ ରିଚାର୍ଜ ନାଇଁ କରୁଥି ଆମରଟା ଟିଭି, ହେନ୍ତା ମୁଇଁ ଭିଡ଼ିଓ ନେ ମାତିଛେଁ, ଆଉ ନାଇଁ କର କହିଲି ଯେ ନାଇଁ କରୁଥି, ତ ବିଲକୁଲ ସିରିଏଲ ଦେଖବାକେ ଇଚ୍ଛା ନାଇଁ ଲାଗୁଥି। ବାକି ଇଥର ରିଚାର୍ଜ କରିଛେଁ ଯେତେବେଳେ, ମାନେ ଟାଟା ସ୍କାଏ ଏଟା, ମତେ ଦେଖବାର୍ ଲାଗି ବି ଇଚ୍ଛା ଲାଗୁଛେ ସିରିଏଲ। ବେଲେ ଗୁଟେ ଦୁଇଟା ଦେଖ୍ସି ବଲେ ତ ସବୁ ନାଇଁ ଦେଖେ। ଯଦି ସିରିଏଲ୍ ଦେଖି ବସ୍ମୁ ବେଲେ ଆଉ ଭିଡ଼ିଓ କେତେବେଲେ କରମୁ କହ କିନି? ତ ସେନ୍ତା ଫ୍ରେଣ୍ଡସ୍ ମାନେ, ଆଜି ଆପଣମାନଙ୍କର ଲାଗି ନେଇକରି ମୁଇଁ ଆସିଥିଲି ମୋର ହୋମ୍ କ୍ଲିନିଂ ବ୍ଲଗ୍। ଆଶା କରୁଛେ କି ଆପଣମାନଙ୍କୁ ଆଜିର ଭିଡ଼ିଓଟା ଭଲ ଲାଗିଥିବା। ଯଦି ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ ଲାଗିଥିବା ବେଲେ ପ୍ଲିଜ୍ ଫ୍ରେଣ୍ଡସ୍ ମାନେ, ଭିଡ଼ିଓରେ ଲାଇକ୍ ଗୋଟେ କରିଦେବେ। ଚ୍ୟାନେଲ୍ ଯଦି ଆପଣମାନେ ନୂଆ ଅଛନ୍ ମୋର ଚ୍ୟାନେଲ୍ରେ ବେଲେ ସବସ୍କ୍ରାଇବ୍ କରିଦେବେ, ଆଉ ଯେନ୍ମାନେ ସବସ୍କ୍ରାଇବ୍ କରିଛନ୍ ମୋର ଚ୍ୟାନେଲ୍କେ ସେମାନଙ୍କୁ ବହୁତ ସାରା thank you. Subscribe କରି କରି ଭିଡ଼ିଓକେ ଫୁଲ୍ ୱାଚ୍ କରବେ ପ୍ଲିଜ୍। ଆପଣମାନେ ମତେ ଟିକେ ସାଥ ଆଉ ସପୋର୍ଟ କରବେ, ଆଉ ମତେ ଟିକେ ସପୋର୍ଟ କଲେ ମତେ ବି ସତରେ ବହୁତ ଖୁସି ଲାଗବା ଆପଣମାନଙ୍କୁ। ଆଉ କାଣା କହମି ଆପଣମାନଙ୍କୁ, ଆଉ ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଭିଡ଼ିଓ ଟିକେ ଟିକେ ବି ସେୟାର କରିଦେବେ, କମେଣ୍ଟ ବକ୍ସରେ କମେଣ୍ଟ ଗୋଟେ ଗୋଟେ କରବା ଲାଗି ନାଇଁ ଭୁଲବେ। ରହିଲି, ଦେଖା ହେବା ନେକ୍ସଟ।